ପାଟଣାଗଡ଼ ବ୍ଲକ ସୋଲବନ୍ଦ ଗାଁରେ ଭାଇରାଲ ହେଉଛି ଏକ ଭିଡିଓ। ଗାଁର ଅଙ୍ଗନବାଡ଼ିରେ ଦିଆଯାଉଛି କେବଳ ଭାତ ଡାଲି। ଏହି ଭାଇରାଲ ଭିଡିଓ ବର୍ତ୍ତମାନ ବୁଲୁଛି ସୋସିଆଲ ମିଡିଆରେ। ଆମ ଟିମ୍ ହାତରେ ଲାଗିଛି ଏହି ଭିଡିଓ। ଏହି ଭିଡିଓ 7 ସେକେଣ୍ଡର, ଯେଉଁଥିରେ ସୋଲବନ୍ଦ ଅଙ୍ଗନବାଡ଼ିରେ କିଛି ପିଲା ଖାଲି ଭାତ ଖାଉଛନ୍ତି। ଏହାକୁ ଗୁରୁତର ସହ ନେଇ ଆମ ଟିମ୍ ପହଞ୍ଚିଥିଲା ସୋଲବନ୍ଦ ଗାଁରେ ଅଙ୍ଗନବାଡ଼ି କେନ୍ଦ୍ରରେ। ଏହାର ଅନୁସନ୍ଧାନ ସହ ଏହାର ଖୋଳତାଲ କରିଥିଲା। ଗାଁର ଲୋକଙ୍କ ସହ କଥା ହୋଇ ପଚାରି ବୁଝିଥିଲା ଏହାର ସତ୍ୟତା ବିଷୟରେ। ପରେ ଅଙ୍ଗନବାଡ଼ି କେନ୍ଦ୍ରର ପିଲାଙ୍କୁ ମଧ୍ୟ ପଚାରି ବୁଝିଥିଲା। ପରେ ଗାଁର ସରପଞ୍ଚ ରୀତା ପାଣ୍ଡେଙ୍କୁ ମଧ୍ୟ ଏ ବିଷୟରେ ପଚାରି ବୁଝିଥିଲୁ। ଆସନ୍ତୁ ଦେଖିବା ଏହି ଖୋଳତାଲର ସବିଶେଷ ରିପୋର୍ଟ। ବାବୁ? ଠବିରା। ତୁମର ଅଙ୍ଗନବାଡ଼ି ନ କାଣା କାଣା ଖାଇବାର୍ ଲାଗି ଦେସନ୍? ଭାତ୍। ହଁ, ଆରୁ? ଆରୁ ଚୁଡ଼ା। ହଁ। ଆରୁ ବିସ୍କୁଟ, ମୁଗ୍, ଆରୁ ଅଟା ଗୁର୍। ହଁ। ଅଣ୍ଡା ନି ଦିଅନ୍? ଅଣ୍ଡା ଦେସନ୍। ଆର୍ କାଣା କାଣା? ତୁନ୍ ମାନେ? ତୁନ୍ ଦେସନ୍, ଖାଲି ଭାତ୍ ଦେସନ୍? ତୁନ୍ ଦେସନ୍, ଆରୁ ଭାତ୍। ତମର ଇ ଅଙ୍ଗନବାଡ଼ି ସ୍କୁଲରେ କାଣା କାଣା ଦେସନ୍ ଖାଇବାର୍ କେ? ମୁଗ୍। ଆରୁ ଇଆଡ଼େ ଦେଖ। ବିସ୍କୁଟ। ଆରୁ? ଅଟା ଗୁର୍। ହଁ। ଆରୁ ଅଣ୍ଡା ଦେସନ୍? ହଁ? ଟିକେ ପାଟି ଖୁଲିକରି କହ ନ, ଲଡ଼ିକରି କହ। ଅଣ୍ଡା ଝୋଲ୍। ହଁ, ଆରୁ? ଭାତ୍। ହଁ। କାଣା ତମର ନାଁ? ମହେଶ୍ୱର ମେହେର। କେନ୍ ଗାଁ, ଇ ଗାଁର କିଏ କାଣା? ଆମ ଇ ଗାଁର ବାସିନ୍ଦା, ଛୁଆ ଆମର ଇନ ପଢୁଛେ ଅଙ୍ଗନବାଡ଼ିରେ। ହଁ। ଆମେ ପିପଲପଡ଼ାର ପାଖରେ, ହଁ। ସେଣ୍ଟରର ପାଖେ ଅଛୁ। ହଁ, କାଣା ସେଣ୍ଟରରେ କାଣା କାଣା ସମସ୍ୟା ଅଛି? ଅସୁବିଧା ବୋଇଲେ ପାଣି ତ ଏଇଟା ବୋର୍ କୁଡ଼ି ସେନ ଟକମେନ୍ କ୍ୱାର୍ଟରରୁ ଆନିଛନ୍ କନେକ୍ସନ୍, ଆରୁ ଇନର୍ ବୋର୍ ଅଛେ କି ନାଇଁନ ସେଟା ଆମେ ବି ନି ଜାନବାର୍। ସେ କିଏ ଠିକା କରିଛେ, କିଏ କରିଛେ, ବୋର୍ ବାହାରୁ ଆନିଛେ ପାଏନ୍ କନେକ୍ସନ୍, ସେ ଲାଇନ୍ ବି ଦେବାର୍ ନି କି ବୋର୍ ବି ସପ୍ଲାଇ ହେବାର୍ ନି ପାଣି। ଗାଁର ଲୋକ୍ ତୁମେ ଜାନବାର୍ ଜରୁରୀ କି ନି ସେଟା? ଜାନବାର୍ ଜରୁରୀ ହେ। ଆମେ ତ ସେ କିଏ କମ୍ପ୍ଲେନ୍ ନି କରେ କେନେ। ଆମର୍ ଇନ ବୋର୍ ଦରକାର ଅଛେ, ବୋର୍ ଦେବାର୍ କଥା ଆମକୁ। ଆରୁ ବାହାରୁ ଇମାନେ ହେଲେ ପାଣି ଆନବେ, ଛୁଆମାନେ ବାହାରକେ ଯାଉଥିବେ କେତେବେଲେ, କେନ୍ ଘଟଣା, ଗାଡ଼ି ମଟର ରୋଡ ରାସ୍ତାରେ ଯିବେ, କେନ୍ ଛୁଆମାନେ ନି ମାନିକରି ପଲେଇ ଯିବେ। ଇନ ପାଣି ଯଦି ବାହାରିବା ବେଲେ ଇନ ପାଣି ହାତ ଗୋଡ଼ ଧୁଇ ପାରବେ, ଛୁଆମାନେ ଖାନା ଖାଇ ପାରବେ। ତମର୍ ନାଁ କାଣା? ପ୍ରିୟମ୍ବଦା ପଟେଲ। ତମର୍ ସ୍କୁଲ ନ କାଣା କମ୍ପ୍ଲେନ୍ ହେଇଛେ, ତମେ ଖାଇବାର୍ ଲାଗି ନି, ଖାଲି ଭାତ ଦଉଛ? ନାଇଁ, ହେଦିନ ଇଟା ଭାତ ହେଲା, ଆର୍ ଆଲୁ ଅଣ୍ଡା ସିଝେଇଥିଲି, ବେଲେ ଗ୍ୟାସ୍ ସରିଗଲା। ବେଲେ ଇ ଆର୍ ଗୁଟେ ହେଲ୍ପର ତାକର୍ ଘରୁ ରାନ୍ଧି ଆନଲେ। ଆମେ ତ ଗ୍ୟାସ୍ ଟାଙ୍କି ପାସ୍କେ ନେଇକରି ଲଗେଇ ନି ଜାନୁ। ହଁ। ବେଲେ ଘରୁ ରାନ୍ଧି ଆନସି ବୋଇଲେ, ଆନୁନ୍ ଆନୁନ୍ ଛୁଆମାନେ ରଡୁଥିଲେ, ଇଏ ଭାତ ଦଉଥିଲେ ଆର୍ ଡୁଙ୍ଗଲେ ତେହେରୁ ସାଙ୍ଗେ ସାଙ୍ଗେ ଭାତ ତୁନ୍ ଦେଲି। ଯେ ହେରା ଭାତ ଦୁଇଟା କି ଦୁଇ ତିନି ଜଣଙ୍କଟା, ହେ ଜଣଙ୍କ ହେରା ଫଟୋ ଘିଚି ଦେଇଛନ୍। ଜାନି ଜାନି ଘିଚି ଦେଇଛନ୍। ଏମାନେ ଭାତ ଦେଲେ ତେହେରୁ ସାଙ୍ଗେ ସାଙ୍ଗେ ସେମାନେ ତୁନ୍ ଦେଲେ। ଆର୍ ସେ ଅଧା ଲୋକ୍ ନି ଦେଇଥି ତେଲ୍, ଦେତେ ଯାଉଛନ୍, ସାଙ୍ଗେ ସାଙ୍ଗେ ସମକୁ ଦେବେ କି? ଧୁବନୀ ପଟେଲ। ତମେ ଏଇ ତମର ଛୁଆ? ହଁ, ମୋର୍ ଛୁଆ ପଢୁଛନ୍ ଯେ ଆସି ଆଜ୍ଞା, ଆର୍ ମୁଇଁ ଦେଖସି ସବୁ ଦଉଥିସନ୍ ଭାତ୍ ତୁନ୍, ଚୁରା, ଇ ବିସ୍କୁଟ, ମୁଗ୍ ଦେସନ୍, ଇରା ଭାତ୍ ଅଣ୍ଡା ସବୁ ଦେସନ୍ ତୁନ୍ ସେ। ନାଇଁ, ଏଦିନ ଗୋଟେ କାଣା ହେଇଥିଲା, ଭିଡିଓ ଗୋଟେ ଭାଇରାଲ ହେଇଥିଲା ଯେ। ହଁ, ଯେ ହେଟା ଦେଉଥିଲେ ଆର୍ ଛୁଆମାନେ ଝିଟି ଝିଟି କରି ଖାଉଥିଲେ, ପକେଇ ଏଇଟା କରି କରି ଦଉନ୍ ଦଉନ୍। ଛୁଆମାନେ ତ ଏନ୍ତା କରସନ୍। ଆର୍ ଦେଇଦେଲେ। ବେଲକେ ଏଟା ଘିଚି ନେଲି ପରେ ଫଟୋ ହେରା କରିକି। ସେ ପିଲା। ସବୁଦିନ ଦଉଛନ୍? ହଏ। ତମେ ନିଜେ ସବୁଦିନ ଦଉଛ? ହଏ, ଆଏସି ମୁଇଁ, ଆମର୍ ନନୀ ବି ପଢୁଛେ କିନି। ମୋ ନାଁ ରୀତା ପାଣ୍ଡେ। ଯେ ଇନ ଅଙ୍ଗନବାଡ଼ିର କେନ୍ତା ଖାନା ପିନା ଯୋଉ କମ୍ପ୍ଲେନ୍ଟ ହେଇଥିଲା ଯେ, କେନ୍ତା ଖାନା ତମର୍ ନଲେଜରେ ଆସିଛେ କେଁ? ନି ଆସବାର୍, କେଭେ ନି କହି ହେବାର୍ ମନି କି କମ୍ପ୍ଲେନ୍ ବିଲେ, ଭଲ୍ ଦଉଛନ୍ ବୋଲି ଆଗରୁ କହୁଥିଲେ। ମୁଇଁ ଯାଏସି ମଝିରେ ମଝିରେ ଗଲେ, ଅଭ୍ୟାସ ନି ହେଲେ କେନ୍ତା ରେ ପ୍ରୋବ୍ଲେମ୍ ହେଲା ବୋଲି ଜାନି ପାରମି ମୁଇଁ। ହଁ, ସେମାନେ ଆମେ ଯାଇଥିଲୁ, ସେମାନେ କହୁଥିଲେ ଗୋଟେ ପାଣି ଲାଗି ସେମାନଙ୍କୁ ଅସୁବିଧା ହଉଛି, ବୋର୍ ନି ହେବା, ସେଥିର୍ଲାଗି କାଣା କହିବେ ଆପଣ? ହଁ, କରିଦେମା ଆମେ। ସିନ୍ଟେକ୍ କାଣା ଗୋଟେ ବସିଛେ, ସେ ପାଏନ୍ ସେ ଜାଗାକେ କନେକ୍ସନ୍ ନି ହେବାର୍ ବୋଲୁଥିଲେ। ବୋର୍ ହେଇଛେ? ନାଇଁ, ସେ ହସ୍ପିଟାଲ ପଶୁ ଡାକ୍ତରଖାନା ଠାନ ସେନୁ କଣ୍ଡିସନ କରାହେଇଛେ ବୋଲିକରି କହୁଥିଲେ। ପାଟଣାଗଡ଼ ମିର୍ଚା ନ୍ୟୁଜ୍ ଟିମ୍ ବ୍ୟୁରୋ।